ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ଗୁଡ୍ ଇଭିନିଂ। ଆଶା କରୁଛେ ଆପଣମାନେ ଭଲସେ ଥିବେ। ସନ୍ଧ୍ୟା 5ଟା ହେଇଛେ, ଚୁଲି ଦିଟା ଇଆଡ଼େ ଜଳୁଛେ, ମୋର୍ କାକି ଗୁଟେ ଠି ରାନ୍ଧୁଛନ୍, ମୁଇଁ ଗୁଟେ ଠି ଭାତ୍ ବସେଇଛେ। ଆଉ ମୋର୍ ଦିଦିର୍ ଛୁଆକେ ଧରି ଟିକେ ମୁଇଁ ଏଠି ଗେଲ କରୁଥିଲି। ସେତିକି ଭିତରେ ବାବୁ ତାର୍ ବାବା ସାଙ୍ଗେ ବୁଲବା ଲାଗି ପଳେଇଥିଲା, ଆଉ ଆସ୍ଲା ବେଲେ ଦେଖୁଛନ୍ ସେ ଉଠିଥିଲା, ତ ମୁଇଁ ଭାବଲି କି ବିସ୍କିଟ୍ ଗୁଟେ ଖୁଆଇ ଦେସି ଯେ ତାକେ ବି ଭଲ୍ ଲାଗ୍ବା ବୋଲି। ବିସ୍କିଟ୍ ଯେନ୍ତା ଆନିକିନା ବାହାରେ ବସ୍ଲି, ଛେଲ୍ ପିଲାମାନେ ବି ଆସି ବସ୍ଲେ। ଗୁଟେ ତ ନାଇଁ ଏକା ଦିସ୍ବା ସେ କଳାଟା, ସେ ତ ପୁରା ଉପରେ ବି ଚଢ଼ି ବସ୍ସି, କିନ୍ତୁ ଇ ଧଳାଟା ଦେଖୁଛନ୍ ପରେଶାନ୍ କରୁଛେ। ବାବୁକେ ବିସ୍କିଟ୍ ଖୁଆଉଛେ, ସେ ବି କପଡ଼ା ତ ଚାବୁଛେ, ଆଉ ଇ ବିସ୍କିଟ୍ କାଣା କେନ୍ତା କହିକରି ସେଟା ବି ପରେଶାନ୍ କରୁଛେ। ବାବୁ ଦେଖୁଛେ କେନ୍ତା କାଣା, ଆଉ ମୁଇଁ ଡରୁଛେଁ କି କାଳେ ତାକେ ଯାଇକିନା ଆଙ୍ଗୁଠି ଫାଙ୍ଗୁଠି ଚୁବେଇ ଦେବା ବୋଲି। ଭାତ ମୋର୍ ରେଡ଼ି ହେଇଯାଇଥିଲା ନ। ଭେଣ୍ଡି ଭାଜବାର୍ ଅଛେ, ତୁରନ୍ତ ହିଁ ଭେଣ୍ଡି କାଟୁଛେଁ, କାହିଁକିନା ଟିକେ ଶୁଖିଥିଲେ ଭେଣ୍ଡି ଭଜାଟା ଭଲ୍ ଲାଗ୍ସି। ଆଳୁ ମାନେ ଆଗରୁ ହିଁ କାଟି ନେଇଛେଁ ନ, ଆଉ ଭେଣ୍ଡିକେ ଏଇଟା ମୁଇଁ କାଟୁଛେଁ ପୁଛାପୁଛି କରିଦେଇକିନା, ତାକି ଯେନ୍ତା ଆଳୁ ସାଙ୍ଗେ ଭଲ୍ ଶୁଖା ଶୁଖା ହେବା ବୋଲି। ରନ୍ଧାରନ୍ଧି ଭିତରେ ମୋର୍ ହାଇସ୍କୁଲ୍ ଫ୍ରେଣ୍ଡ ଜଣେ ପଳେଇ ଆସିଥିଲେ, ଆଉ ବହୁତ ବର୍ଷ ପରେ ମୁଇଁ ତାଙ୍କର୍ ସାଙ୍ଗେ ଦେଖା କଲି। ହାଇସ୍କୁଲ୍ ଟାଇମ୍ରେ କେବେ କଥା ବି ନେଇ ହଉଥାଇ, କିନ୍ତୁ ଆମର୍ ଘରକୁ ଆସିଲା ପରେ